to my YouTube channel Poplin Sambalpurian. ଆଶା କରୁଛେ ଆପଣମାନେ ସଭେ ଭଲସେ ଥିବେ। ଭଗବାନଙ୍କର କୃପା ଆପଣମାନଙ୍କର ଉପରେ ସବୁବେଲେ ଥାଉ ଆଉ ମତେ ଏନ୍ତା ହିଁ ପ୍ୟାର ଦଉଥାଉନ୍। ତ ଦେଖୁନ୍, ଆଜି ଇଟା ମୋର୍ ପୁଅର ଟିକେ ମସ୍ତି ଟାଇମ୍ ଚାଲିଛେ। ତାର୍ ଗାଡ଼ିରେ ସେ ବୁଲୁଛେ ଟିକେ, ଦେଖୁନ୍, ଏନ୍ଜୟ କରୁନ୍, ଦେନ୍ ତାର୍ କଥା ଟିକେ ବି ଶୁନୁନ୍। ନେ, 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 କରିଦେ। ବା ତ। ବା ବୋଲ ତ। ଗା, ଗା, ଗା। ବ ବୋଲେ। ବ, ବ, ବ ବୋଲେ। ବାବା ବୋଲେ। ବାବା ବୋଲେ। ବାବା, ବାବା, ବାବା। ଓ, ବାବା ବୋଲେ। କେନ୍ ଆଡ଼େ ସିଟି ମାରବା? The Bluetooth device is ready to pair. ତିନିଟା। The Bluetooth device is ready. Nine. Ba. Ba. ବାବା। Ba. ଓ। Ba. ଓ। Ba. ଓ। Ba. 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 ବାବା। ବାବା। Ba. ବାବା। Ba. ବାବା ବଲ୍। Ba. ହେତ୍କି ରାଗ୍ କାଁ କରି ହଉଛୁ ସେଟା? Ba. Ba. ଆରେ, ବାବା ବଲ୍। Ba. ବାବା। Ba. ଇଟା ଦେଖୁନ୍, ଆଗର୍ ଦିନ ରାତିରୁ ବୁତରେଇ ଦେଇଥିଲି ଚନା, କାବଲି ଚନାକେ, ସେଥିରେ ନୁନ୍ ଟିକେ ଦେଇକରି, ଇଜି ଫିଲ୍ଟର ଯେନ୍ ଦେଖେଇଥିଲି, ସେଥିରେ ଚାହା ଆଉ ସବୁ ଖଡ଼େ ଗରମ ମସଲା ମାନେ ଦେଇଦେଲି। ଏଇ ଖଡ଼େ ଗରମ ମସଲା ଦେଲେ ସେଥିରେ ଫ୍ଲେଭର ବି ପଲେଇ ଆଏସି ଆଉ ରାନ୍ଧଲା ଟାଇମ୍ରେ ତାର୍ ଚବେଇ ବି ନାଇଁ ହୁଏ ଖାଇଲା ଟାଇମ୍ରେ, ଆଉ ବ୍ଲାକିସ୍ କଲର୍ ଟାଇପ୍ର ଆଏବା ବୋଲିକରି ଚାହା ପତିଟା ଦେଇଦେସି। ବଢ଼ିଆ କଲର୍ଟା ଆଏସି। ଆପଣ ଦେଖି କଢ଼େଇରେ ତେଲ୍ ଦେଇକରି ସେଥିରେ ଜିରା ଦେଇକରି, ପିଆଜ୍, ଲେସୁନ୍ ଆଉ ଅଦାକେ ବାଟିକରି ଦେଇଦେଲି। ତାପରେ ସେଟା ଭଲସେ ଭାଜି ହେଇଯିବା ପରେ ବେଶୀ କିଛି ବି ମସଲା ଏଥିରେ ନାଇଁ ଦିଏ, କାହେଲେ କି ସେଥିରେ ଅଲରେଡ଼ି ଫ୍ଲେଭର ପଲେଇ ଆଇଥିସି। ଭଲସେ ଖାଲି ପିଆଜ୍, ଲେସୁନ୍ ଆଉ ଅଦାକେ ଭାଜି ହେବାର୍କେ ଦେମି। ସେଥିରେ ଟିକେ ଜିରା ପାଉଡର, ଧନିଆ ପାଉଡର ଆଉ ଆପଣଙ୍କୁ ଚାହିଁଲେ ମିର୍ଚା ଗୁଣ୍ଡ ଟିକେ ଦେଇପାରବେ କଲର୍ ଲାଗି। କଲର୍ ମିର୍ଚା ଗୁଣ୍ଡ ଟିକେ ମୁଇଁ ଦେଇଥିଲି। ଆଉ ଜଷ୍ଟ ଛୋଲେ ମସାଲା ଟିକେ ଦେଇଦେବେ, ବସ୍ ହେଇଗଲା। ଆଉ କିଛି ନା ଲାଗେ ଆପଣଙ୍କୁ ଏଥିରେ ଦେବାର୍ ଲାଗି, କାହେଲେ କି ଯେନ୍ ଖଡ଼େ ଗରମ ମସଲା ମାନେ ସିଝାଲା ବେଲେ ଦେଇଥିନୁ, ସେଥିରେ ବହୁତ ହି ବଢ଼ିଆ ଫ୍ଲେଭର, ତାର୍ ସବୁ ମାନେ ବାସ୍ନାଟା ସେଥିରେ ପଲେଇ ଯାଇଥିସି, ମାନେ ଅଲରେଡ଼ି ଏବଜର୍ବ ହେଇଥିସି। ତ ଏଥିରେ ବେଶୀ କିଛି ପକା ନାଇଁ ଲାଗେ। ବହୁତ ସିମ୍ପଲ୍ ବନାବେ, ବହୁତ ହି ବଢ଼ିଆ ଲାଗ୍ସି। ଆପଣ ଖାଲି ଅଦା, ଜିରା, ଲେସୁନ୍ ପେଷ୍ଟ ବି ବନେଇକରି ଦେବେ ସେଥିରେ। ମାଛକେ ହଲ୍ଦି ଆଉ ନୁନ୍ ଦେଇକରି ଖାଲି ଛାନିକି ରଖିଦେଇଥିଲି। ଆଉ ବେସର ରେସିପି ଆପଣମାନଙ୍କର ସାଙ୍ଗେ ଡିଟେଲ୍ସରେ ମୁଇଁ ସେୟାର କରମି, କେନ୍ତା ମାଛ ବନାଲେ ଆଉ କେନ୍ତା ଚିଙ୍ଗଡ଼ି ବନେଇଥିଲି ସେଇଟା ବି। ଦେଖୁନ୍, ଆଜି ଫାର୍ଷ୍ଟ ଟାଇମ୍ ଆମେ ଚାଲି ଯାଇଥିଲୁ। ରାତିର ଭ୍ୟୁ, 7:30 ହେଇଥିଲା, ଚାଲି ଯାଇଥିଲୁ। କେତେ ବଢ଼ିଆ ମସ୍ତ, ମାନେ ଦୁଇ ଜଣ ଚାଲି ଯାଇଥିଲୁ ବହୁତ ଦିନ ପରେ। ଆଜି ବହୁତ ବଢ଼ିଆ ଲାଗଲା। ଖାଲି ଖାଲି ରାସ୍ତାରେ, ଖାଲି ତ ନାଇଁ, ବାକି ଆଗକେ ଦେଖବେ ଖାଲି ରାସ୍ତାରେ। ଟିକେ ୱେଟ୍ ବଢ଼ିକି ଯାଉଛେ ଦେଖଲୁ ଆମେ, ସେଥିଲାଗି ପେଟ୍ ଟିକେ କମ୍ କରବାର୍ ଲାଗି ଆଜି ଫାର୍ଷ୍ଟ ଟାଇମ୍ ଚାଲି ଯାଇଛୁଁ। ଆଗକେ କେତେ ଦିନ ସକ୍ସେସ୍ ହେବା କି ନାଇଁ ହେବା ଦେଖମୁ। ତ ଚାଲୁନ୍ ଫିର୍ ଆପଣ ଟିକେ ବୁର୍ଲାର ନାଇଟ୍ ଟାଇମ୍ ଏନ୍ଜୟ କରୁନ୍। ଦେଖୁନ୍, ଚାଲି ଚାଲି ଅଥା ଲାଗିଥିଲା ନା, ପଇଡ଼ ଟିକେ ପିଇଲେ, ସେ ଗ୍ଲୁକୋଭିଟା ପିଇଲେ, ଦେନ୍ ଫେର୍ ଘରକେ ରିଟର୍ନ ଆସିଗଲୁ। ଦେଖୁନ୍, ଏଇଟା କିଛି ପିକ୍ଚର ଫଟୋ ଉଠାବାର୍ ଲାଗି ଟ୍ରାଏ କରିଥିଲୁ, ବଟ୍ ନାଇଁ ହେଲା ସକ୍ସେସଫୁଲ୍। ସେଟା ମାନେ ଭଲଟା ନାଇଁ ଥାଇ, ଫ୍ଲିପକାର୍ଟରୁ ମଗେଇଥିଲି। ତ ନେକ୍ସଟ ଟାଇମ୍ ଯେବେ କରମି, ଆପଣମାନଙ୍କର ସାଙ୍ଗେ ସିଓର ସେୟାର କରମି। ତ ଆଜିର ଭିଡ଼ିଓ ଯଦି ଭଲ୍ ଲାଗ୍ବା, ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ ଆଉ ସବସ୍କ୍ରାଇବଟେ କରବା ନାଇଁ ଭୁଲବେ। ବାଏ।